ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ଶୁକ୍ରବାର। ଆଉ ଦେଖୁନ୍, ଗୁରୁବାର ସରିଗଲା। ଦେଖୁନ୍ ଦେଖୁନ୍ ନୂଆ ବର୍ଷ ପଲେଇ ଆସୁଛେ। ପୁରା ମାସେ କେନ୍ତା କରି ଚାରିଟା ଗୁରୁବାର ପଲେଇଗଲା ନିକେ, ଜଣା ବି ନାଇଁ ପଡ଼ଲା ପୁରାପୁରି। ବେଲେ ସେ ଯେନ୍ତା ଗୁଟେ ଯେନ୍ ନି କହେସନ୍ କେଁ, ବଞ୍ଚିଥିଲା ଲୋକେ ଯେନ୍ ପୁରା ନି କହୁନ, ଦେଖୁନ୍ ଦେଖୁନ୍ ଜାନୁଆରୀ ଏଦେ। ଆଉ କେନ୍ତା କରି ଦିନ ପୁରା ଏତେ ଜଲ୍ଦି ଜଲ୍ଦି ପଲଉଛେ ଯେ ନିକେଁ ହିସାବ ନାଇନ। ଇହାଦେ ପୂଜା ପୂଜି କରିକିରି ଏଟା ସବୁ ଝୁଟି ଝୁଟା ସବୁ ଲିଭା ଲିଭି କଲି, ପୂଜା ପୂଜି ସାରଲି। ଆଉ ଆଜି ଇଶା ସ୍କୁଲ ନି ଯାଇ, ଆଉ ଦୁଇ ଲୋକ ଭିତରେ ହେଟା ଅଛନ୍। ଆଉ ତ ଆଜି ଆମର୍ ବାର୍ଥଡେ ଘର୍ ଗୁଟେ ଯିବାର ଅଛେ, ଆଉ ସେନ୍କେ ଭୁଜି ଖାଇ ଯିମୁ। ଭୁଜି ବେଲେ ନିକେ ନାନୀ ଆଉ ମୁଇଁ ଏକା ଯିମୁନ, ଆର୍ ମାମୁନ୍। ଆଉ ମା ବି ଆସ୍ବା, ବେଲେ ମୋର୍ ବାପା ଯାଇଛନ୍, ଆଉ ଗ୍ୱାଲ୍ଟିୟର ଯାଇଛନ୍ ମୋର୍ ମାଉସୀକେ ଦେଖାବାର୍ ଲାଗି। ମୋର୍ ମାଉସୀ, ହେଟା ପଛେ କହେମି, ଆଜି ଦେଖେଇ ସାରୁନ୍ କାଣା କାଣା ସବୁ ହେଲା, ଡକ୍ଟର କାଣା କହେଲା ଯେ ମୁଇଁ ଆପଣଙ୍କୁ ଫେର୍ ଡିଟେଲରେ କହେମି। ଆଉ ମା ଆସ୍ବା, ମାକେ ନେଇଯିବାକେ ପଡ଼ବା ସେନେ। ଆଉ ମୋର୍ ନାନୀ ଆଉ ମା କରି ଅଛନ୍ ସେନେ, ଆଉ ସୁଭି ଆର୍ ବାବୁ ବରଗଡ଼ରେ ଅଛନ୍ ତାଲି, ବେଲେ ରବିବାର ସୋମବାର ଆଡ଼େ ଆସ୍ବେ। ସେ ସଂକ୍ରାନ୍ତି ମାସନ୍ତ କାଣା କାଣା ମାନେ ପଡୁଛେ ସେ ଦେଖିକରି ଦିନ ବାର। ବେଲେ ତାପରେ ଆମେ ଏକ୍ସପାନ୍ସରେ ଯିବାର ପ୍ଲାନ୍ କରିଛୁଁ, ବେଲେ ଘରକେ, ମା ଘରକେ। ଝୁନି ବି ଆସ୍ବା। କେ ଜାନେ, ପ୍ଲାନିଂ ତ କିଛି ନି କରବାର୍ କଥା, କେତେବେଲେ କାଣା ହେବା ଯେ କେ ଜାନେ। ବେଲେ ସେଥିର୍ ଲାଗି ଆଉ ଯଦି ବି ଯିମୁ ବେଲେ ଆପଣମାନଙ୍କୁ ଦେଖବାକେ ମିଲବା ସୁଭିର୍ ଭିଡ଼ିଓ। ଆଉ ସୁନିତା ନାନୀ ବି କମେଣ୍ଟ କରୁଛନ୍, ଆଉ କେବେ ସୁଭିର୍ ଭିଡ଼ିଓ କେନ୍ତା ନି ଛାଡ଼ବାର୍ ବୋଲିକିରି। ସୁଭି ତ ସେନେ ଅଛେ, ସେଥିର୍ ଲାଗି ଭିଡ଼ିଓ ଛାଡ଼ି ନି ପାରବାର୍। ଇନକେ ଆସ୍ଲେ ଭିଡ଼ିଓ ବନାମି। ବେଲେ ଆଉ ଟିକେ, ଆଉ କେତେ ଦିନ ଅପେକ୍ଷା କରିଦଉନ୍, ତାପରେ ମା ଘରର୍ ଭିଡ଼ିଓ ମାନେ ବି ଦେଖିପାରବେ। ମା ଘରେ ତ ଇହାଦେ ଅଛନ୍ ତାଲି, ନି ଯିବାର୍ ତାଲି ସିଆଡ଼େ। ବେଲେ ମା ବି ଆଜି ହେଟା ଆସ୍ବା। ଆଉ ହଁ, ଯେନେ ଆମେ 15 ବରଷଟେ ରହିଛୁଁ, ସେନ୍କେ ଆଜି ଯିମି। ବେଲେ ସେନେ ଯାର୍ ଘରେ ଆମେ ଭଡ଼ା ରହୁଥିଲୁ, ସେ ମୋର୍ ମାଇଁ ମାମୁଁ ବୋଲସୁଁ, ବେଲେ ତାକର୍ ନାତିନ୍ର ଏଇଟା ବାର୍ଥଡେ ଅଛି। ବେଲେ ମୁଇଁ ଆପଣମାନଙ୍କୁ ଦେଖାମି କେନେ ରହୁଥିଲୁ। ଆଗରୁ ବି ଦେଖେଇଛେଁ, କେ ଯଦି ଭିଡ଼ିଓରେ ଦେଖିଥିବେ, ଦେଖିଥିବେ, ବହୁତ ଆଗରୁ ପୁରୁଣା ଭିଡ଼ିଓ। ବେଲେ ଆମେ କେନେ ରହୁଥିଲୁ, ବେଲେ ଏବେ ତ ଘର ଘୁରା ଭାଙ୍ଗି ଭୁଙ୍ଗା କରି ବନେଇ ଦେଲେନ। ଆଉ ନିକେ ହେନେ ରହୁଥିଲୁ 15 ବର୍ଷ, ସେହି ଗଲିରେ ଖେଲା ବୁଲା ଛୋଟରୁ। ବାପା ମା ଯେତେବେଲେ ବିହା ହେଇକରି ଆସ୍ଲେ ନିକେ ସେନେ ଫାଷ୍ଟ ରହିଥିଲେ। ଚାକିରି କରିକିରି ଆସ୍ଲା, ବିହା ହେଇ ସାରିଲା ପରେ ସେନେ ଆମେ ତିନି ଛୁଆ ଜନମ୍ ହେଇଛୁଁ। ପୁରା ମୁଇଁ 6 କି 7 ପଢୁଥିଲି, ତାପରେ ଆମେ ହେଟା ମନୋହରପୁର ପୋଲିସ କ୍ୱାର୍ଟରକେ ପଲାଲୁ। ତବ୍ ତକ୍ ଆମେ ଇନେ ରହୁଥିଲୁ। ବେଲେ ସେଟା ଖୁସି ପୁରା ନି କହୁନ। ଆଉ ମୁଇଁ କେବେ ଭାବି ବି ନି ଥାଇ ଯେ ଇନେ ରହୁଥିଲି ଆର୍ ଇନେ ଏକା ବିହା ହେମି ବୋଲିକିରି। ଶାଶୁଘର ମା ଘର ଗୁଟେ ସମାନ ହେଇଯାଉଛେ, ସମାନ ପଡ଼ା। ବେଲେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଚାଲୁନ୍, ରନ୍ଧା ବଢ଼ା ଟିକେ ଟିକେ ସାରି ସୁରା ଦେସୁଁ, ତାପରେ ଆମେ ଯିମୁ ସିଆଡ଼େ ଭୁଜି ଭୁଜା ଖାଇ। ଆଉ ମାମୁନ୍କେ ଟିକେ ବ୍ରସ୍ କରାସି, ବ୍ରସ୍ ନି କରବାର୍ ତାଲି ଚଣ୍ଡୀ ହେଟା ଉଠଲାରୁ ହର୍ନ ଲଗେଇ ଦିଅ, ହର୍ନ ଲଗେଇ ଦିଅ ବେଲା ମୋବାଇଲ ଲଗେଇଦେଲି, ପୂଜା କରୁଥିଲି ବୋଲିକିରି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଇହାଦେ ଜଲଖିଆ ଖାଇବାର୍ ଟାଇମ୍, ଆଉ ମୁଇଁ ନିକେ ଭାବିଛେଁ ମୋର୍ ନୂଆ ବର୍ଷ ହେଲେ ହେଇକିରି ମୋର୍ ଡାଏଟ୍ ଷ୍ଟାର୍ଟ କରିମି ଏନ୍ତା ବୋଲିକିରି, କେତେ ବର୍ଷ ପଲେଇଗଲାନ। ବାକି କାଁ କରବେ, ଆଉ ଇହାଦେ ଭୁଜା ନିକେ ଏତେ ଟେଷ୍ଟି ଲାଗୁଛେ। ଆଉ ଏଟା ଜଲ୍ଦି ଜଲ୍ଦି ନାନୀ ସାଙ୍ଗେ ରନ୍ଧା ବଢ଼ା କରିଦଉଛୁଁ ଯିମୁ ବୋଲିକିରି। ଆଉ ଏଟା ମୁଇଁ ଭୁଜା ଖାଉଥିଲି, ନାନୀ ଏଟା ତୁନ୍ ଶାଗ୍ କାଟୁଥିଲେ। ଆଜି ନିକେ ବେଲେ ପନିପରିବା ମାଖନ୍ ମୁଖନା ବହୁତ୍ ଥିଲା ବେଲେ ଆମ୍ବିଲ୍ କରିଦେଇଛୁଁ ଏଇଟା। ଆଉ ଦେଖୁନ୍, ଏଇଟା ଆମ୍ବିଲ୍। ଆଉ ନିକେ, ଆଉ ଇମାନେ ନିକେ ମ୍ୟାଗି ଖାଇମି ବୋଲଛନ୍, ମ୍ୟାଗି ଖାଇମି ବୋଲଛନ୍ ବେଲେ ଦୁଇ ବାପ୍ ଝି ମ୍ୟାଗି ଖାଇବେ। ଆର୍ ବାକି ଏଇଟା ସମସ୍ତଙ୍କ ଲାଗି ରନ୍ଧା ବଢ଼ା, ଏଇଟା ବାଇଗଣ ଭର୍ତ୍ତା ଗୁରସ୍ ବାଲା। ଆଉ ତାପରେ ଆମେ ତ ଖାଇଯିମୁ। ଆଉ ଭାତ ଖୁଆନି ଅଛେ ଛୁଆର। ଆଉ ସେନେ ଆମେ ଭଡ଼ା ରହୁଥିଲୁ 15 ବର୍ଷ। ସେନେ ଜନମ୍ ହେଇକିରି ବଡ଼୍ ହେଇଛୁଁ। ସେନେ ଇନୁ ଏକା ସ୍କୁଲ, ଟିଉସନ୍, ହେ ଗଲିରେ ଖେଲା ବୁଲା କେତେ କାଣା ନି କହନ ପୁରାପୁରି। ଆଉ ତ ଏଇଟା ରନ୍ଧା ବଢ଼ା ଦେଖୁନ୍, ଭାଜି ଶାଗ୍, ତାପରେ ବାଇଗଣ ଭର୍ତ୍ତା, ଆଉ ନିକେ ଆମିଲ୍, ଆଉ ଦାଏଲ୍ ହେଇଗଲାନ। ଲାଷ୍ଟରେ ଚିପ୍ସ ବନାବାର ଅଛେ, ଆଉ ଏଇଟା ଆଲୁ ଆଉ ଫୁଲକୁବି ଚିପ୍ସ। ଆଉ ବାକି ସବୁ ରନ୍ଧା ବଢ଼ା ଦେଖୁନ୍ ସବୁ ସରଲାନ। ଆଉ ଏଇଟା ଚିପ୍ସ ଟିକେ ଛାନିଦେଲେ ନିକେ, ତାପରେ ବାହାରି ବୁହୁରା ଯିମୁ। ଆଉ ତାପରେ ଯିମା ଭାତ ଖୁଆନି ଘର୍। ଇଆଡ଼ୁ ସିଆଡ଼ୁ କିଛି ପିଇନି। ମୁଇଁ କିଛି ନାଇଁ ପିଇବାର୍। ତ ଇହାଦେ ଆମେ ଦେଖୁନ୍, ଇହାଦେ ଭୁଜି ଖାଇ ଯିବାର୍ ଲାଗି ବାହାରଲୁନ, ମା ବି ଆସ୍ଲାନ। ତ चलो चलो, भुजी खाने चलो। ମା ହେନେ ଅଛନ୍ କେଁ କି ଇନକେ ଆଇଛନ୍? जा। नहीं, मैं नहीं जाऊंगी मामू घर। ଧାନ କଟା ଛୁଟି ହେଲେ, ଧାନ କଟା ଛୁଟି ହେଲେ ଯିବ। ओ, मैं जाऊंगी तो जाएगी। ହଁ, ହେ ସାଙ୍ଗେ ଖେଲବ। ଜୁତା ମାର। ସେ ସାଇ ସାଙ୍ଗେ ଛନେ ଦେଲା, ସେ ସାଇ ନି ହେଲେ ନି ଚଲବା। କେନ୍ ସାଇ? ସେ ଟୁକେଲ କେ? ହଁ, ହଁ। ଅଙ୍ଗନବାଡ଼ି ଯିବା ବାଲା କେ ହେନ୍ତା ହଉଛି। ଟିକେ ଅଙ୍ଗନବାଡ଼ି ଯିବୁ। ତୁଇ ତ ବୋଲା ସେନେ ପଢ଼ବୁ, ଲିଟିଲ୍ ଫ୍ଲାୱାର ସ୍କୁଲରେ ପଢ଼ବୁ, ଅଙ୍ଗନବାଡ଼ି ପଢ଼ବୁ ବୋଲଛୁ। ଆ, ଆ, ପାଇଖାନା କରମି, ଆ, ପଡ଼ି ଉଡ଼ି ଯାଇ ଆସି, ଆମର ବାବୁଟା ପଡ଼ି ପୁରା ଯାଇସି। ଓଏ, ରଖି। ଏ ମାମା, ଇଆଡ଼େ ଦେଖ, ଇଆଡ଼େ ଦେଖ। ତ ଇଟା ଆମେ ଆସିଗଲୁ, ଆଉ ସବୁଆଡ଼େ ସଜାସଜି ହେଇଛେ, ନିହେଲେ ଆପଣମାନଙ୍କୁ ଦେଖେଇ ଦେଇଥିତି ଗଲି, ଆମର ଏଇ ଗଲି ଇଟା, ଆଉ ସବୁଆଡ଼େ ସଜେଇ ଦେଇଛନ୍ ନିକେ, ଜଣା ନି ପଡ଼ବାର୍। ଛାଡ଼, ଛାଡ଼ ବି। ଏକା ଆମର ମତେ ମୋର୍ ମାଇଁ କହିଥିଲେ, ଛୋଟରୁ ବଡ଼ ହେଇଛୁ। ଆରୁ ଭିଡ଼ିଓ ବନାବ ଗୋ ବୋଲିକିରି। ପୁରା ମେମୋରିସ୍ ଅଛେ ଇନେ, ପୁରା ଛୋଟ ଦିନ, ଯେନ୍ଟା କି କେବେ ଭୁଲି ନି ହୁଏ। ଇଟା ଆମର ବୋହୂ ମାନେ ସମସ୍ତେ। ମାମା, ହାଇ କରିଦେ, ହାଇ କରିଦେ। ଶୁଖୁଛେ ବହୁ, ନି ଶୁଖି ପାରବାର୍। ଆଉ ବୋହୂ ମାନଙ୍କୁ ଆର୍ ଛାଡ଼ମୁ କେଁ? ହିରୋଇନ ପୁରା ସ୍ପେଶାଲ ଏଣ୍ଟ୍ରି। ମୁଇଁ ସକାଲୁ କହିକି ଆସିଥିଲି, ଏଇଟା ମୋର ତ ଜନମ ସ୍ଥାନ ଦେଖୁଛ। ଇନୁ ଇ ଗଲିଥି ଆମେ ସାନରୁ ବଡ଼ ହେଇଛୁ, ନି କେଁ? ଏବେ ଆଉ ହେତ୍କି ନି ନ, ଆମର ଟାଇମରେ ଥିଲା ନା ଗା, ରାତିର୍ 10 ବଜେ ତ। କହୁଥିଲେ ତମର ଦାଦା। ଛୋଟ ବେଲେ କାଣା କାଣା କହୁଥିଲ ଯେ। ବହୁତ ମଜା କରୁଛୁ ସତେ। ଫଟୋଟେ ଉଠେଇ ଦେ ସାର୍। ଫଟୋଟେ ତ ଉଠେଇ ଦବ। ଇଅ, ଉଠେଇ ଦିଅ। ଧର, ମୁଇଁ ଆନୁଛି। ଧରି ପାରବୁ ତ? କାଣା ଦେଖୁଛି ଫେର୍, କାଣା? ଫେର୍ ଅଲଗାଟା କାଣା ଆନିଛେ? ହଏ। ମିଠା ଭାତ ଖାଉଛି। ପହିଲା ସାଦା ଭାତ, ବିରିୟାନୀ ବୁଝି। ଖା। ଆଲୁ କେ? तू क्या दिखाएगी? आजकल वही चल रहा है। यारी तो पूछना पड़ेगा समीर के घर। क्या कर रही है बेटा? ଓ, କେନ୍ ଇସା ପକେଇଛି? ଇହାଦେ ଦେଲୁ କେରେ ମାମା? ଇହାଦେ ଦେଇଛୁ ତ? କହ ରେ, ମାମା ରେ, ମାମା ରେ, କହ ଟିକେ ପୁରୀ କେବେ ଯିମା ପଚରା ତ। पुरी कब ଯିମା? ଯିମା। क्या करेगी पुरी जाके, क्या करेगी? बाल काटेगी। ଆଉ କାଁ କରବୁ ପାନିରେ? ଆଉ ମାମୁଁ ନହାବୁନି କରେ ବିଚ୍ରେ? ଆମେ ଖାଇକରି ଆସ୍ଲୁ ନ, ଆଉ ଭୁଜି 2 ବାଜିଛେ ଇହାଦେ। ବାପ୍ ଝିର ଖାନା ଦେଖୁନ୍। ତ ଇଆଡ଼େ ଇଟା ଅଣ୍ଡା ମ୍ୟାଗି ବନଉଛେ, ଦୁଇ ବାପ୍ ଝି ଇଟା ଅଣ୍ଡା ମ୍ୟାଗି ଖାଇବେ। ଆଉ ଆମେ ତ ନାନୀ ମୁଇଁ ମାମୁନ୍ କରି ଖାଇକରି ଆସ୍ଲୁ ନ, ତଲେ ବି ସମସ୍ତେ ଖାଇଲେନ। ମାମା ଆସ୍ବା ପଛେ, ଯାଇଛେ ଇଆଡ଼େ ବଡ଼ମା ଘର ଆଡ଼େ। ମାମୁ। କେନ୍ ବ କରୁଛୁ? ତୁଇ ଏକେଲା ଆପି ଖାଇକେ ଆଇଛୁ? ତ ମାମା ଆଇଲା ନ ହେଦେ। ମାମା ଇହାଦେ ପଲାବା। ପଲାଲା। ବାଏ, ମାମା ପଲାଲା। ଆମେ ବି ଯିମା ଗାଁ। मम्मी, लाइट जला गल। अच्छा लग रहा है ना? चल, ऊपर चलेंगे, चल। हाँ। ମା ଗୋ, ଆମେ ତ ପାଇ କରି କରି ମରିଗଲି ରେ ମାମା। ଚଲୋ। ଯା, ବାବୁ ବାପା ଅଛନ୍, ଦେଖିବୁ ଯା। ଆଉ ଆଜି ଖାନା ପିନା ଦେଖୁନ୍, ରାତିରଟା ଇଟା ବେଲେ ଏଇଟା ଫୁଲକୁବି, ଆଲୁ, ବାଇଗନ୍, ପାତଲଘଣ୍ଟାର ତରକାରୀ। ଏତେ ଟେଷ୍ଟି ଯେ ନି କହୁନ, ସମସ୍ତେ ଖାଇସାଇଲେନ। ଆଉ ଏଇଟା ଭାତ୍, ଏଇଟା ଗୁରୁବାର ଦିନର ଭାତ୍ ଅଛି, ଏଇଟା ବାସ୍ନା ଚାଉଲର ଭାତ୍ ନିକେ। ଆଉ ଏଇଟା ନାନୀ ମୁଇଁ ଖାଇମୁ, ଦାଦା ସମସ୍ତେ ଖାଇସାଇଲେନ, ତାଙ୍କର୍ ଲାଗି ନେମି। ମା ବାପା ଖାଇସାଇଲେନ। ପାତଲଘଣ୍ଟା ଆର୍ ବାଇଗନ୍ ଏଇଟା ଭାଜିଛୁ। ତ ନାନୀ ମୁଇଁ ଆଜି ଲାଷ୍ଟରେ ଖାଇମୁ ଭାତ୍। ଆଉ ଏତେ ଟେଷ୍ଟି ଯେ ନି କହୁନ ପୁରାପୁରି, ଆଉ ଦେଖିକି ଜାନି ପାରୁଥିବେ। ଆଉ ଏଇଟା ଦେଖୁନ୍, ଏଇଟା ନିକେ ନାନୀ ମୁଇଁ ଭାତ୍ ଖାଉଛୁଁ। ଆଉ ପାତଲଘଣ୍ଟା ଚିଟକା, ବାଇଗନ୍ ମସ୍ତ ଲାଗୁଛେ। ଆଉ କାଣା କହେମି, ଯେନ୍ ଟେଷ୍ଟ ଲାଗୁଛେ ନିକେ କହି ବି ନି ହୁଏ। ଆଉ ନିକେ ବାସ୍ନା ଚାଉଲର ଭାତ୍ ନିକେ ଏତେ ଟେଷ୍ଟ ଲାଗ୍ସି, ଖାଲି ଡାଏଲ୍ ଭାତ୍ ବି ଖାଇଦେବେ ପୁରା। ଆଉ ଏଇଟା ଭାତ୍, ଏଇଟା ଗୁଟେ ଖୁରି ଅଗଲି ଯାଇଥିଲା, ବେଲେ ସେଟା ଭାତ୍ ତ ଆମେ ଫିକୁ ଏକା ନି, ରାତିରେ ହେଲେ ଖାଇ ଖୁଆ ଦେସୁଁ। ଆଉ ମୁଇଁ ତ ଇହାଦେ ପୁରା ସବୁ ଫୁଲ୍ ଦମରେ ଖାନା ପିନା କରୁଛେଁ ନୂଆ ବରଷ ତକ୍। ନୂଆ ବରଷରୁ ଫେର୍ ଭଲସେ କର୍ମି ଇଥର ବାବୁ। ଆଉ ଇଥର ଫେର୍ କେ ମୋର୍ ପୁରା 2-3 କେଜି ପୁରା ୱେଟ୍ ଗେନ୍ ହେଇଗଲାନ, ବଢ଼ିଗଲିନ ପୁରାପୁରି। ତାପରେ ତାଙ୍କର୍ ଲାଗି ଏଇଟା ପରଟା ଆରୁ ତରକାରୀ ନେଇକରି ଯାଉଛେଁ। ପରଟା କରିଥିଲୁ, ଆଉ ଏଇଟା ଆଲୁ ଫୁଲକୋବି ତରକାରୀ ଯେନ୍ଟା କରା ହେଇଥିଲା। ତ ଭିଡିଓ କେ ଏନେ ରଖୁଛେଁ, କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଟିକେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ, ଆଉ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି। ତ ଫେର୍ ଦେଖା ହେବା ଆଉ ଗୁଟେ ନୂଆ ଭିଡିଓରେ। ତ ଚାଲୁନ୍ ଫିର୍ ସମସ୍ତଙ୍କୁ bye bye, good night, bye.